ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ ଭବତୁ ମେ। ଆଜିର ଏଇ ଶୁଭ ଅବସରରେ ଝିମବାହାଲର ସୁବର୍ଣ୍ଣପଡ଼ା ଠାରେ ଯେନ୍ ସଂକୀର୍ତ୍ତନ ଧାରାର ଆୟୋଜନ କରାହେଇଛେ, ସେଥିରେ ଲେଟ୍ ହେଇଗଲେ ବି ସମସ୍ତ ଦର୍ଶକ ବନ୍ଧୁମାନଙ୍କୁ, ଆସିଥିବାର କଳାକାରମାନଙ୍କୁ, ସମସ୍ତଙ୍କୁ ହାର୍ଦ୍ଦିକ ଅଭିନନ୍ଦନ ଆମର ଗାଁ ତରଫରୁ, ଝିମବାହାଲ ତରଫରୁ। ଆଉ ଆପଣମାନେ ଆମର ମେନ୍ତା କୁନୁଆ ମାନେ, ଯଦି ବା କିଛି ଆମର ଗାଁ ତରଫରୁ, କମିଟି ତରଫରୁ ଯଦି କିଛି ଭୁଲ ହେଇଯିବା ବେଲେ ମନେ ନି ଧରବେ। ଆଉ କେନ୍ତା କରି କାର୍ଯ୍ୟକ୍ରମକେ, ଇ କୀର୍ତ୍ତନ ଧାରାକେ ହାଇଲାଇଟ କର୍ମା, ହେନ୍ତା ଚିନ୍ତା କର୍ମା। ଆଉ ଦର୍ଶକ ବନ୍ଧୁମାନଙ୍କୁ ବି ସ୍ୱତନ୍ତ୍ର ଅନୁରୋଧ ହେ, ଲେଟ୍ ହେଇଗଲେ ବି ଯେନ୍ କଳାକାରମାନେ ପରିବେଷଣ ନ କରବେ, ତାଙ୍କୁ ଜୋରଦାର କରତାଳିରେ ସମ୍ବର୍ଦ୍ଧନା ଦେମା। ଆଉ ଏକଦମ ଇ କାର୍ଯ୍ୟକ୍ରମକେ କେନ୍ତା କରି ସଫଳ ମଣ୍ଡିତ କର୍ମା, ହେ ଚିନ୍ତା ସବୁବେଳେ କର୍ମା। ଗୁଟେ କଥା ସମସ୍ତେ ଜାଣିଛୁ ଆଜ୍ଞା, ଆମେ ଆମର ଘରକେ ହଉ, ଗାଁକେ ହଉ, ଯେନ୍ ଅତିଥିମାନଙ୍କୁ ଆମେ ଡାକସୁଁ, ତାଙ୍କୁ କିଛି ଆମେ ସତ୍କାର କରସୁଁ ବା କୁନୁଆ ମାନସୁଁ। ମାନେ ଅତିଥି ସତ୍କାର ପର୍ବକେ ମୁଇଁ ସ୍ୱାଗତ କରମି ଆମର ଆସିଥିବାର ଗାୟକ, ଗାୟିକା ବା ବାୟକମାନଙ୍କୁ। ତ ମୁଇଁ ଯେହେତୁ ଲେଟ୍ ହେଇଗଲାନ, ଏକ ଥରେକେ ଉସରେ ନେମା, ବିଳମ୍ବ ନି କରୁଁ। ଦର୍ଶକମାନେ ଦେଖବାର, ମନୋରଞ୍ଜନ ନେବାର ଲାଗି ଆସିଛନ୍ ଇନକେ, ଆଉ ସମୟ ନାଇଁ କଟ। ତ ମୁଇଁ ଯେନ୍ ଗାୟିକା ଆସିଛନ୍, ଗୁରୁମା, ମୁଇଁ ନାନୀ କହେସି, ଦୀପାଞ୍ଜଳି ଦାସ, ବନ୍ଦଲାର ସଂକୀର୍ତ୍ତନ ଗାୟିକା, ତାଙ୍କୁ ଛିଡ଼ା ହେବାର ଲାଗି ଅନୁରୋଧ କରୁଛି। ସେ ତାଙ୍କର ଜାଗାରେ ଛିଡ଼ା ହେଇବେ, ଜୋରଦାର କରତାଳିରେ ତାଙ୍କୁ ସ୍ୱାଗତ କରୁ। ତାର ସାଙ୍ଗେ ଆମର ଗୁରୁମା ବୈପାଲିର ଗାୟିକା ମୀରା ଗୁରୁଙ୍କୁ ଛିଡ଼ା ହେବାର ଲାଗି ଅନୁରୋଧ କରୁଛେ। ତାରପରେ ତ ନିକିତା ବେହେରା ଆଉ ସରିତା ବେହେରାଙ୍କୁ ବି ଅନୁରୋଧ କରୁଛେ, ସେମାନେ ବି ଛିଡ଼ା ହେଇଯିବେ ତାଙ୍କର ଜାଗାରେ। ଆଉ ଆଶାବତୀ ମ୍ୟାଡାମ, ଆମର ଖଲିଆପାଲିର ଗାୟିକାଙ୍କୁ ବି ଛିଡ଼ା ହେବାର ଲାଗି ଅନୁରୋଧ କରୁଛେ। ଆଉ କାଜଲ ଭଉଣୀଙ୍କୁ ବି ଛିଡ଼ା ହେବାର ଲାଗି ଅନୁରୋଧ କରୁଛେ। ତାଙ୍କୁ ଉପଢୌକନ ଦେଇକରି ତାଙ୍କୁ ସମ୍ମାନିତ କରୁଛନ୍, ଜୋରଦାର କରତାଳି ହଉ। ବିଳମ୍ବ ନାଇଁ କରୁଁ, ଜଲଦି ଜଲଦି ପ୍ରୋଗ୍ରାମକେ ଆରମ୍ଭ କର୍ମା। ଗୁଟେ କଥା ତ ସଦେ, କିଛି ଭଲ୍ କାମ କରିଥିଲେ ଯେ ଏନ୍ତା କୀର୍ତ୍ତନ ଧାରା ଜାଗାକେ, ଇ ସଂକୀର୍ତ୍ତନ ଜାଗାକେ ପହଞ୍ଚି ହେସି। ସଭେ ଏନ୍ତା ଉସିନ୍ଦ୍ରା ଖୁଆତ କରି ନି ପାରନ୍। ଭାଗ୍ୟ ଥିଲେ ମିଲସି ଏନ୍ତା ଜାଗା। ସତ୍ କଥା ବି ହେ, ଆମେ ବି ବହୁତ ଦୂର ଛୁଟି ଆସିଛୁଁ ଦେଖବାର୍ ଲାଗି ଖାଲି। ତ ମୁଇଁ ଆମର ସଂକୀର୍ତ୍ତନ ଯେନ୍ ଇ କଳାକାରମାନଙ୍କର ଲାଗି ଯେନ୍ ତାକୁ ଉତ୍ସାହ କରବାର୍ ଲାଗି ମୃଦଙ୍ଗ ଯେନ୍ ସାହାଯ୍ୟ କରୁଛନ୍, ତାଙ୍କୁ ମୁଇଁ ବୀରମାଲର ସଂକୀର୍ତ୍ତନ ବାଦକ ଲକ୍ଷ୍ମଣ ଆଜ୍ଞାଙ୍କୁ ଛିଡ଼ା ହେବାର୍ ଲାଗି ଅନୁରୋଧ କରୁଛେ ତାଙ୍କର ଜାଗାରେ। ସେ ବାରେ ଛିଡ଼ା ହେଇ ଜୋରଦାର କରତାଳି ହଉ ତାଙ୍କର ଲାଗି। ଆଉ ପିପିଲିପାଲିରୁ ଆସିଛନ୍ ଦିନେଶ ଭାଇ, ତାଙ୍କୁ ବି ଛିଡ଼ା ହେବାର୍ ଲାଗି ଅନୁରୋଧ କରୁଛେ। ତାଙ୍କୁ ବି ସମ୍ମାନିତ କରୁଛନ୍ ଫୁଲମାଳା ଗାମଛା ଦେଇ। ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ସମୟ ନାଇଁ, ନହେଲେ କୀର୍ତ୍ତନ ଧାରା ବାବଦରେ କହିଥିତି ଦୁଇ ଚାର ପଦ। ଜଲଦି ଗଲା ଆରମ୍ଭ କରବାର ଅଛି। କେଁ ହେଲା ଯେ କୀର୍ତ୍ତନ ଧାରା କରାଗଲା, କୀର୍ତ୍ତନ ଧାରା କାକେ କହେସନ୍, କୀର୍ତ୍ତନ ଧାରାର ଉତ୍ପତ୍ତି କେନ୍ତା କରି ହେଲା ଓ ଏନ୍ତା କରି ସ୍ୱ ହିସାବେ କେନ୍ତା କରି ଛୁଟୁଛେ କୀର୍ତ୍ତନ ଧାରା, ତାର ବାବଦରେ ପଦେ ପଦେ କହିଥିତି। ତ ବାଦକ ମାନଙ୍କୁ ବସବା ଲାଗି ଅନୁରୋଧ କରୁଛେଁ। ତାର ଉପରେ ଇ ସଂକୀର୍ତ୍ତନ ଧାରାକେ ଅଳଙ୍କୃତ ଯେନ୍ ମାନେ କରବେ, ନାଚବା ଲାଗି ଯେନ୍ ମାନେ ଆସିଛନ୍, ପାଲିଆ ଧରବା ଲାଗି ଯେନ୍ ମାନେ ଆସିଛନ୍, ଠିକଡ଼ି ବଜାବା ଲାଗି ଯେନ୍ ମାନେ ଆସିଛନ୍, ଆଉ ଝୁମକାରେ ଯେନ୍ ମାନେ ଇ କୀର୍ତ୍ତନକେ ଅଳଙ୍କୃତ କରବେ, ସମସ୍ତଙ୍କୁ ଛିଡ଼ା ହେବା ଲାଗି ଥରେ କହୁଛେଁ। ସମସ୍ତେ ତାକର ତାକର ଜାଗାରେ ସମସ୍ତେ ଛିଡ଼ା ହେଇଯାଅ। ସମସ୍ତଙ୍କୁ ଅନୁରୋଧ, ନିଜ ନିଜ ଜାଗାରେ ଛିଡ଼ା ହେଇଯାଅ। ସେମାନଙ୍କୁ ବି ଉପଢୌକନ ଦେଇକରି ସମ୍ମାନିତ କରାହେବା। ସମସ୍ତଙ୍କୁ ନିଜ ନିଜ ଜାଗାରେ ଛିଡ଼ା ହେବାର ଲାଗି ଅନୁରୋଧ କରୁଛେଁ। ସମସ୍ତେ ନିଜ ନିଜ ଜାଗାରେ ଛିଡ଼ା ହେଇଯାଅ। ତାଙ୍କୁ ଫୁଲମାଲ୍ୟରେ ସମ୍ମାନିତ କରାହଉଛି। ଭାଇମାନେ, ଦର୍ଶକମାନେ, ଜୋରଦାର କରତାଳି ଟିକେ ହଉ ତାଙ୍କର ଲାଗି। ଇ ସଂକୀର୍ତ୍ତନର ତିନିଟା ରୂପ, ଯେନ୍ଟା କି ଗାୟକ ଶ୍ରେଣୀ, ବାଦକ ଶ୍ରେଣୀ, ଆଉ ଇ ଅଳଙ୍କୃତ ପାଲିଆ, ଠିକଡ଼ି, ଝୁମକାରେ ଯେନ୍ ମାନେ ଭରପୁର ମନୋରଞ୍ଜନ କରବେ ଇ ସଂକୀର୍ତ୍ତନ ଧାରାକେ, ତାଙ୍କର ଲାଗି ଇ ସଂକୀର୍ତ୍ତନ ଧାରାର ଚମକଟା ବଡ଼। ଆଉ ଆସୁନ୍, ଇତାର ପରେ ମୁଇଁ ଟିକେ ପଚରେ ନଉଛେଁ। ତ ଆଜ୍ଞା, ଇ କୀର୍ତ୍ତନ ଧାରାକେ ପୁନର୍ଜୀବିତ କରସନ୍। ଆପଣଙ୍କର ଗାଁରେ ଯଦି କୀର୍ତ୍ତନ ଧାରା ହେଲା, ଇନୁ ଦେଖିକରି ଆମେ ଯଦି ଗନୁ ପାସରି ନଉଛୁ ସକାଳ ପହଲେ, ସେ ଗାହକ ଏନ୍ତା ଗାଉଥିଲେ, ସେ ବାଦକ ଏନ୍ତା ବାଜୁଥିଲେ ବୋଲିକରି ସଭେ ଭୁଲେଇ ଯାଉଛୁ। କିନ୍ତୁ ଗୁଟେ ଜିନିଷ ଲାଗି ଇ ସଂକୀର୍ତ୍ତନ ଧାରା ସବୁଦିନ ଲାଗି ଜୀବିତ ରହେସି, ଯେନ୍ଟା କି ସୋସିଆଲ ମିଡିଆ। ଇ ସୋସିଆଲ ମିଡିଆ ଆମର ଇନ ଉପସ୍ଥିତ ଥିବା ଦୁଇ ଜଣ ଗୁରୁଜନ ମାନଙ୍କୁ ମୁଇଁ ଅନୁରୋଧ କରୁଛେଁ, ଆମର ଓଡ଼ିଆ କୀର୍ତ୍ତନ ଆରୁ ବିଏମ ଗାଉଁ ଟିଭି ଦୁହି ଲୋକ ଆମର ଇ ମଞ୍ଚାକେ ଟିକେ ଆସବେ, ତାଙ୍କୁ ଟିକେ ସମ୍ମାନିତ କରା। ଇ ସୋସିଆଲ ମିଡିଆ ଲାଗି ଆପଣ ମାନେ ଯେତେବେଳେ ମୋବାଇଲ ଖୁଲଲେ ହେନ୍ତା ସମସ୍ତଙ୍କୁ ଆପଣ ମାନେ ଦେଖି ପାରୁଛନ୍ ସବୁଦିନ ଲାଗି। ତ ତାକୁ ଟିକେ ଡାକୁଛେଁ, ଜୋରଦାର କରତାଳିରେ ସ୍ୱାଗତ କରୁନ୍। ଓଡ଼ିଆ କୀର୍ତ୍ତନ ଏବଂ ବିଏମ ଗାଉଁ ଟିଭି ତାଙ୍କୁ ଗାମୁଛାରେ ସମ୍ମାନିତ କରୁଛୁ। ବେଲେ ଇଛାନ ଆସୁନ୍, ଆଉ ସମୟ ନକସାନ ନାଇଁ କରୁନ, ଟାଇମକେ ବରବାଦ ନାଇଁ କରୁନ, ଆଉ ଆମର କୀର୍ତ୍ତନକେ ଆରମ୍ଭ କର୍ମା। ତ ମୁଇଁ ଅନୁରୋଧ କରୁଛେଁ, ଗୁରୁମା ଦୀପାଞ୍ଜଳି ଦାସ ଗାୟିକାଙ୍କୁ ଅନୁରୋଧ କରୁଛେଁ ଓ ତାଙ୍କର ସାଙ୍ଗେ ମୃଦଙ୍ଗରେ ଲକ୍ଷ୍ମଣ ଆଜ୍ଞାଙ୍କୁ ଅନୁରୋଧ କରୁଛେଁ, ସେ ଆସିକରି ପ୍ରଥମ ସୋପାନର ପହଲା ଧାଡ଼ିର ପହଲା ଗୀତକେ ସଂକୀର୍ତ୍ତନ ଧାରାକୁ ଆରମ୍ଭ କରବେ ଓ ତାଙ୍କର ସାଙ୍ଗେ ନୃତ୍ୟଶିଳ୍ପୀମାନଙ୍କୁ ଏବଂ ଠିକଡ଼ି ଝୁମକାରେ ଯେନ୍ମାନେ ସାହାଯ୍ୟ କରବେ ଅନୁରୋଧ କରୁଛେଁ, ସେମାନେ ଆସିକରି ଏ କୀର୍ତ୍ତନ ଧାରା ମଞ୍ଚାକେ ଦୁଲକେ କରି ପଲେଇ ଯାବେ। ଧନ୍ୟବାଦ।